ସମସ୍ତଙ୍କୁ ମୋର୍ ଜୁହାର୍। କେନ୍ତା ଅଛନ୍ ସମସ୍ତେ? ଆଜି ବନେଇଛେଁ ଦେଖୁନ୍ ମୁଗ୍ମଡ଼ା। ସେଥିର୍ଲାଗି ମୁଗ୍କେ ନେଇଯାଇଛେଁ ମୁଇଁ ଗୁଟେ ଗିନା ମୁଗ୍କେ ବତୁରେଇ ଦେଇଛେଁ 3-4 ଘଣ୍ଟା ଆଉ ତାହାକେ ଗ୍ରାଇଣ୍ଡିଙ୍ଗ କରି କରି ଗୋଟେ ପେଷ୍ଟ ବନେଇଦେଲି। ଆଉ ଏଇଟା ସୁଜି ନେଇଛେଁ ଗିନାରେ ଆଉ ତାହାକେ ସୁଜିକେ ଟିକେ ଭାଜି ଦେମା ଆଉ ନେମା। ସୁଜି ଦେଲେ କାଣା କି ମୁଗ୍ମଡ଼ାଟା କ୍ରିସ୍ପି ହେସି ତ ଖାଇବାର୍ ଲାଗି ଟେଷ୍ଟ ଲାଗ୍ସି। ଏଇଟା ଦେଖୁନ୍ ସୁଜି ଭାଜି ହେଇଗଲା, ତାହାକେ ଆମେ କାଢ଼ିଦେମା। ଆଉ ଏଇଟା ମୁଇଁ ପୁର୍ ବନାବାର୍ ଲାଗି କାଜୁ, ବାଦାମ ଆଉ ନଡ଼ିଆକେ ନେଇଛେଁ। କାଜୁ ଆଉ ବାଦାମକେ ଗ୍ରାଇଣ୍ଡିଙ୍ଗ କରି ନେଇଛେଁ ଟିକେ ଆଉ ତାହାକେ ଆମେ କାଁ କର୍ମା, ଘିରେ ଟିକେ ଭାଜିଦେମା ପହଲା, ତାପରେ ନଡ଼ିଆକେ ଦେମା ଆଉ ଇଲାଚି ଆଉ ଲବଙ୍ଗକେ ଟିକେ ଗୁଣ୍ଡ କରି କରି ଦେଇଦେମା। ଆଉ ଏଇଟା ମୁଇଁ ଗୁଡ଼ ଦେଇଛେଁ, ଗୁଡ଼ର ପାଉଡ଼ର କରି। ଗୁଡ଼ର ପାଉଡ଼ର ଥିଲା ମୋର୍ ପାଖେ ତ ପାଉଡ଼ର ଦେଇ ଦେଇଛେଁ। ଆପଣ ଚାହିଁଲେ ଚିନି ବି ଦେଇପାରିବେ ଆଉ ଗୁଡ଼ ବି ଦେଇପାରିବେ, ଯେନ୍ଟା ବି ଆପଣଙ୍କର ଇଚ୍ଛା। ଆଉ ଏଇଟା ଦେଖୁନ୍ ମୁଇଁ ପୁର୍ ରେଡ଼ି ହେଇଗଲା। ତାପରେ ଏଇଟା ମୁଇଁ ଜନ୍ତଣି ବନାବାର୍ ଲାଗି ଏଇଟାକେ ମୁଇଁ ପାଣି ନେଇଯାଇଛେଁ। ସେଥିରେ ପାଣିରେ ଆମେ ଚିନି ଦେଇଦେଲି ଆଉ ଘିଅ ଟିକେ ଦେଇଦେଲି ଆଉ ଇଲାଚି ଲବଙ୍ଗକେ ଟିକେ ଗୁଣ୍ଡ କରି କରି ଦେଇଦେଲି। ତାପରେ ସେ ଯେନ୍ ଗ୍ରାଇଣ୍ଡିଙ୍ଗ କରିଥିବେ ପେଷ୍ଟକେ ଦେଇଦେବେ। ତାପରେ ଟିକେ ବହଳିଆ ହେଇଗଲା ପରେ ତାପରେ ସୁଜିକେ ଦେଇଦେମା ଆଉ ଗୋଟେ ଜନ୍ତଣିଟେ ପ୍ରସ୍ତୁତ କର୍ମା। ଜନ୍ତଣି ପ୍ରସ୍ତୁତ ଏଇଟା ଦେଖୁନ୍ ହେଇଗଲାନ। ତାପରେ ଆମେ ତାହାକେ ହାତେ ଟିକେ ତେଲ ଲଗେଇଦେମା ଆଉ ତାହାକେ ଟିକେ ଭଲସେ ଚଟକିମା। ଚଟକି ସାରିଲା ପରେ ଏନ୍ତା ଗୋଲ ଗୋଲ ମଡ଼ା ବନାମା, ଭିତରେ ପୁରକେ ଦେଇଦେମା ଆଉ ମଡ଼ା ବନାମା। ଦେଖୁନ୍ ଏନ୍ତା କରି କରି ବନାବେ। ଆପଣମାନେ ତ ଜାଣିଥିବେ ମଡ଼ା କେନ୍ତା ବନାସନ୍। ତ ଏନ୍ତା ଭିତରେ ପୁରକେ ଦେଇଦେବେ ଆଉ ବନାମା ଏଇଟା। ତାପରେ ଏଇଟା ଦେଖୁନ୍ ମଡ଼ା ମାନେ ମୁଇଁ ବନେଇଦେଲି ନ। ଆଉ ତାପରେ ଏଇଟା ଛାନିଦେମା। ତାହାକେ ତେଲ ବସେଇଦେମା। ତେଲ ଟିକେ ଗରମ ହେଇଗଲାନ। ବେଶୀ ଗରମ ହେଇଗଲେ ତେଲ ମଡ଼ା ପୁଡ଼ି ଯାଏସି। ତ ବେଶୀ ଗରମ ନାଇଁ କି ଅତି ଥଣ୍ଡା ନାଇଁ, ଏନ୍ତା ହିସାବେ ମଡ଼ାକେ ଲଗାବେ ଆଉ ଲାଲ ଲାଲ କରି କରି ତାହାକେ ଛାନିଦେବେ। ଏଇଟା ଦେଖୁନ୍ ମଡ଼ା ହେଇଗଲା ରେଡ଼ି। ଏଇଟା ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ମୁଇଁ ଫାର୍ଷ୍ଟ ଟାଇମ୍ ଟ୍ରାଏ କଲି, ହେଲେ ବହୁତ ଭଲ୍ ହେଇଥିଲା ଆଉ ବହୁତ ଟେଷ୍ଟ ହେଇଥିଲା। ଯଦି ମୋର୍ ଭିଡ଼ିଓ ମାନେ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ କରିବେ, ସେୟାର କରିବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ।